ବାବୁଛି ମ୍ୟାଚିଂ କରିଛନ୍। ନୂଆଖାଇ ଜୁହାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ ଆଉ ଆମେମାନେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଯେହେତୁ ଆମର୍ ପଶ୍ଚିମ ଓଡ଼ିଶାର ଗଣପର୍ବ ହଉଛେ ଆମର୍ ନୂଆଖାଇ, ଯେନ୍ଟାକି ଆମର୍ ମୁଖ୍ୟ ପର୍ବ। ତ କାଲି ନୂଆଖାଇ ଥିଲା ଆଉ ଆମେ ଆମର୍ ନୂଆଖାଇ ବହୁତ ବଢ଼ିଆ ସେଲିବ୍ରେଟ୍ କନୁ ଆଉ ବହୁତ ବଢ଼ିଆ ସେ ସମସ୍ତେ ମିଶିକି ନୂଆ ଖାଇନୁ। ତ ଆପଣମାନେ ଆପଣଙ୍କର ନୂଆଖାଇ କେନ୍ତା ସେଲିବ୍ରେଟ୍ କଲେ ଆଉ କେନେ ଖାଇଲେ ଆଉ କାଣା କଲେ, କେତେ ମଜା କଲେ, କମେଣ୍ଟରେ କିଛି ବି ଆପଣଙ୍କର ଏକ୍ସପିରିଏନ୍ସ ଲେଖିକି ଜଣାଅନ୍, ମତେ ବି ଖୁସି ଲାଗ୍ବା। ତ ଆମର୍ ନୂଆଖାଇ ପ୍ରିପାରେସନ୍ ଷ୍ଟାର୍ଟ ହେଇଗଲା। ତ ଆଜିର ଡେଟା କେନ୍ତା ଆମେ କରୁଛୁଁ, ସବୁ ଆପଣମାନଙ୍କ ସାଙ୍ଗେ ସେୟାର କର୍ମି। ତ ଏବେ ଦେଖନ୍ ଗୁଟେ ବ୍ୟୁଟିଫୁଲ୍ ଭ୍ୟୁ। ବହୁତ ବର୍ଷା ହଉଥିଲା, ବାକି ଯାହା ବି ହଉ 10 ବଜେ ଛାଡ଼ିଗଲା। ଛାଡ଼ଲାକେ ଯାଇ ଟିକେ ଭଲ୍ ଲାଗଲା, ବାକି ପାଗଟା ବଢ଼ିଆ ଅଛେ। ତ ମୁଇଁ ଫାର୍ଷ୍ଟରେ ଧାନ୍ ଏଟା ବାହାର କରିଦେଲି, ତାପରେ ଏବେ ମୋର୍ ଡ୍ୟୁଟି ଅଛେ ମସଲା ଗ୍ରାଇଣ୍ଡିଙ୍ଗ କରବାଟା କରିଦେଲି। ତ ଦେଖନ୍, କପଡ଼ା ଫପଡ଼ା ବି ବାହାରେ ଶୁଖେଇ ନାଇଁ ହେବାର୍ ବେଲେ ସବୁ ଭିତରେ ଶୁଖେଇଛନ୍। ଆଉ ଇଆଡ଼ୁ ବି ଦେଖନ୍, ବହୁତ ହିଁ ବଢ଼ିଆ ଲାଗୁଛେ। ଭ୍ୟୁଟା ଦେଖବାର୍ ଲାଗି ବହୁତ ଭଲ୍ ଲାଗୁଛେ ପୁରା। ବର୍ଷା ଛାଡ଼ଲା ତାର୍ ପରେ ବହୁତ ଭଲ୍ ଲାଗ୍ସି କି ନି? ତ ଏଇଟା ଦେଖନ୍, ମୋର୍ ମା ପନିର୍ କଟ୍ କରୁଛନ୍। ତ ସବୁ କଟାକୁଟି ସରିଗଲାନ, ଅଧା ଅଧି ପ୍ରିପାରେସନ୍ ସରିଗଲା। ତାରପରେ ଏବେ ଦେଖନ୍, ଏଇଟା କାଁ କୁରେ ପତର୍ ଦନା କହେସନ୍, ଇ ପତ୍ରରେ ହିଁ ନୂଆ ଖାଇମୁ ଆମେ। ଆଉ ଏଇଟା ଯେନ୍ ମୁଇଁ ଧାନ୍ ଛଡ଼ଉଥିଲି ସେଟା। ତ ଏବେ ଦେଖନ୍, ମୁଇଁ ଇନେ କୁଟମି। ତ ଖିରି ବି ହେଇଗଲାନ, ଆଉ ଏବେ ଜଷ୍ଟ ମିଲ୍କ ମେଡ୍ ଏଡ୍ କରୁଛନ୍। ସାରା ପରିବାର ମିଶିକି ଟାଇମ୍ ସ୍ପେଣ୍ଡ କରସୁଁ, ତ ସେ ଗୁଟେ କଥାଟା ମତେ ବହୁତ ଭଲ୍ ଲାଗ୍ସି ଆଉ ମଜା ବି ଲାଗ୍ସି। ନୂଆଖାଇରେ ଆମେ ସମସ୍ତେ ନୂଆ ଡ୍ରେସ୍ ପିନ୍ଧିକି, ନୂଆ ଧାନ୍କେ କୁଟିକିନା, ତ ଏବେ ଯେନ୍ତା ଆମେ କରୁଛେଁ, ସେନ୍ତା କୁଟିକିନା ଆମେ ଖାଇସୁଁ ନୂଆଟା। ତ ସେଥିର୍ଲାଗି ବହୁତ ଭଲ୍ ଲାଗ୍ସି। ତ ଏବେ ଦେଖନ୍, ମୋର୍ ବଡ଼୍ ମା ଆଉ ମୋର୍ ମା ଏଟା ମାନେ କି ଚଲେଇଛନ୍ ରନ୍ଧାବଢ଼ା ତାଙ୍କର୍। ତ ଭିଡିଓକେ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖନ୍ ଆଉ ଭଲ୍ ଲାଗିଲେ ଲାଇକ୍ଟେ କରନ୍, ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ଭୁଲବେ। ତ ଚାଲନ୍ କଣ୍ଟିନ୍ୟୁ କର୍ମା। ତ ଏବେ ଦେଖନ୍, ମୋର୍ ଭାଞ୍ଜି, ଆଉ ସେ ତାର୍ ଲାଗି ଦୁଇ ତିନିଟା ଡ୍ରେସ୍ ଆଣା ହେଇଛେ, ବଟ୍ ସେ ଜିଦ୍ କଲା କି ମୁଇଁ ସମ୍ବଲପୁରୀ ଡ୍ରେସ୍ ପିନ୍ଧିବି ବୋଲି କେନୁ ଶୁନିକି। ତ ଦେଖନ୍, ଫାଇନାଲି ସେ ସମ୍ବଲପୁରୀ ଡ୍ରେସ୍ଟା କେନ୍ତା ଲାଗୁଛେ କମେଣ୍ଟ କରିକି କହନ୍। ଏଟା ମେହେନ୍ଦି, ମେହେନ୍ଦି ଲଗେଇଛୁ, ବହୁତ ସୁନ୍ଦର ଦିଶୁଛି, ଦେଖ। ତ ଏବେ ସବୁ କାମ୍ ସରିଗଲା ରନ୍ଧାବଢ଼ା। ତାପରେ ଏବେ ମୋର୍ ବଡ଼୍ ମା ପୂଜା କରିଦଉଛନ୍। ନୂଆକେ ପୂଜା କରି ସାରବେ, ତାର୍ ପରେ ଯାଇ ଆମେ ଖାଇମୁ। ତ ଏବେ ପୂଜା ପୂଜି ସରିଗଲା, ତ ଏବେ ଆମେ ନୂଆ ଖାଇମୁ। ଆଉ ଜଣେ ଜଣେ ଏନ୍ତା କରସନ୍ କି ଫାର୍ଷ୍ଟରୁ ହିଁ ଖିରି ପିଠା ବନେଇକି ନୂଆ ଖାଇଦେସନ୍, ଆଉ ପଛେ ସେମାନେ ଲଞ୍ଚ କରସନ୍। ତାର୍ ଛଡ଼ା ଦେଖନ୍, ଆମେ ଗୁଟେ କାଠ ଚୁଲି ବି ଲଗେଇଛୁଁ, ଯେନ୍ଟାକି ସବୁ ବର୍ଷ ଲଗାହେସି, ଆଉ କାଠ ଚୁଲି ରନ୍ଧାଟା ବହୁତ ଟେଷ୍ଟି ଲାଗ୍ସି। ତ ସବୁ ସରିଗଲା, ଦହି ଖଟା ବି ହେଇଗଲା ଫାଇନାଲି। ତ ଆମେ କାଣା କରସୁଁ ନା, କହୁଛେଁ ଶୁନନ୍। ସବୁ ଆମର୍ ରନ୍ଧାବଢ଼ା ସରିଯିବା 1 ବାଜୁ ଚାହେ 2 ବାଜୁ, ତାର୍ ପରେ ସମସ୍ତେ ଗୁଟେ ପାଖେ ବସିକି ଇଆଡ଼େ ବାପା ମାନେ ବସିଛନ୍, ଆଉ ଇଆଡ଼େ ଦେଖନ୍ ମା ମାନେ ବସିଛନ୍। ତାର୍ ପରେ ଆମେ ଏଇଟା ନୂଆ ଖାଉଛୁଁ। ନୂଆ ଖାଇମୁ ଆଉ ସାଙ୍ଗେ ସାଙ୍ଗ୍, ଏବେ ଦେଖନ୍ ସବୁ ଜୁହାର ଭେଟ୍ ହେଇକି ସାଙ୍ଗେ ସାଙ୍ଗ୍ ଫିର୍ ଲଞ୍ଚ କରସୁଁ। ତ ଏନ୍ତା ହେଲା ଆମର୍ ସିଷ୍ଟମ୍। ସେ ମା ଲାଗି ପିଠା ଦେବି ତରକାରୀ ନା। ଏ ମା, ଆଗୋ। ଏଇଠି ନାନୀ ତମ ଲାଗି ବଢ। ଆ ବସିଆ। ତ ଏବେ ଆମର୍ ଖାନା ପିନା ସରିଗଲା। ନୂଆ ଖାଇଲା ପରେ ନର୍ମାଲି ଯିମୁ ଆଉ ତାପରେ ଗଣେଶ ଭଗବାନଙ୍କୁ ଜୁହାର କରି ଆସିକି ପଡ଼ାରେ ଆଉ ସବୁ ବାକି ରିଲେଟିଭ୍ ମାନଙ୍କୁ ଜୁହାର ଭେଟ୍ ହେଇଯାଏସୁଁ। ତ ଏବେ ଆସିଛୁଁ। କହ, ତୁଇ କହ, ମାମା। ହାଏ ବଲ୍, କହ। କାଣା ଖାଇଲୁ ବଲ୍, ପଚରା। ଜାଣା କହିଲେ ମିଟୁ କହୁଛି କି? ହଏ। କେନ୍ତା ଅଛୁ ବଲ୍, କହ, ପଚରା। ଏ କଥା କହୁଛି ରେ ମିଟୁ। ମିଟୁ, କେନ୍ତା ଅଛୁ? କହୁଛି। କାଁ ବୋଲଛି ମିଟୁ? ଜିମି ବୋଲଛି। ସେବେ କୁଣ୍ଡେଇ ବାହାରିଥିଲେ। ଚାଲଲି, ହଁ। ବାଏ ବାଏ। ଚଲୋ, ଚଲୋ, ଭିତରକେ। ବାଏ। ତ ଏବେ ଆମର୍ ବୁଲାବୁଲି ସରିଗଲା, ଏବେ ଯିମୁ ଘରକେ। ତ ଇଟା ଦେଖନ୍, ବହୁତ ସୁନ୍ଦର ଫୁଲଟେ, ଆଉ ଇଟା ହଉଛେ ରାଖୀ ଫୁଲ। ତ ଏବେ ଆସିଗନୁ ଆମେ ଘରକେ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟା ମୁଇଁ ଇନେ ଏଣ୍ଡ କରୁଛେଁ। ଭଲ୍ ଲାଗଲେ ଲାଇକ୍ ଟେ କରନ୍, ଫ୍ରେଣ୍ଡ ମାନଙ୍କ ସାଙ୍ଗେ ସେୟାର କରନ୍, ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ଭୁଲବେ। ରହିଲି, ନମସ୍କାର। ଦେଖା ହେମା ଏନ୍ତା ହିଁ ଗୁଟେ ସୁନ୍ଦର ଭିଡ଼ିଓ ସାଙ୍ଗେ। ତ ଏଇଟା ଦେଖନ୍, ଆମେ ରାତିରେ ଡିନର କରିକି ଗୁଡ୍ ନାଇଟ୍ କହି।